ଶ୍ରିୟାନର ବର୍ଥଡେରେ ଆମେ କଲୁ ଡେ କ୍ୟାମ୍ପିଂ। ଆଜି ଅଛେ ଶ୍ରିୟାନର ବର୍ଥଡେ, ତ ଆମେ ଯାଉଛୁ ଡେ କ୍ୟାମ୍ପିଂ କରବାର୍ ଲାଗି। ତ ଆମର୍ କାରରେ ସବୁ ସାମାନ ଫାମାନ ଭରଲୁ ଆଉ ଘରୁ ବାହାରି କରି ପହଲା ଆମେ ଅଟକି ଗଲୁ ବାବାଙ୍କର ଦର୍ଶନ କରବାର୍ ଲାଗି। କିଛି ଦୂର ଆସଲା ପରେ ଫେର୍ ଏ ଦୁକାନରେ ଅଟକି କରି ଆମେ ଟିଫିନ ଘିନଲୁ ଆଉ ଆମେ ଯାଇଥିଲୁ ଡେ କ୍ୟାମ୍ପିଂ କରବାର୍ ଲାଗି ବୁର୍ଲା ଜିରୋ ପଏଣ୍ଟ। ସେନକେ ପହଞ୍ଚି କରି ଜାଗା ଫାଇନାଲ କଲା ପରେ ପହଲା ତ ଆମେ ସବୁ ସାମାନ ଧରି ଆନଲୁ ଆଉ ଟେଣ୍ଟକେ ପିଚ୍ କରବାରେ ଲାଗି ପଡଲୁ। ଆଉ କମେଣ୍ଟରେ ବତାବେ ଆମର୍ ଟେଣ୍ଟଟା କେନ୍ତା ଦିଶୁଛେ ଯେ। यार, ये कितनी औसम है यार। ଫେର୍ ବାକି ସବୁ ସେଟ୍ କରି ସାରଲା ପରେ ଆମେ ବସି ଗଲୁ ବ୍ରେକଫାଷ୍ଟ କରବାର୍ ଲାଗି। ତ ଖାନା ପିନା କରି ସାରଲା ପରେ ଶ୍ରିୟାନ ଫେର୍ କେକ୍ କଟିଂ କଲା। ତାର୍ ପରେ ଆମେ ଖାନା ବନାବାଟା ଷ୍ଟାର୍ଟ କରିଦେଲୁ। अभी मजा आएगा ना भिड़ू। ଆଉ ଆଜି ସ୍ପେସିଆଲ ବନୁଥିଲା ମସରୁମ ପତର ପୁଡ଼ା ଆଉ ପନିର ଟିକ୍କା। ହାୟ ହାୟ! ଖାନା ବନାଲା ଭିତରେ ଫେର୍ ଆମେ କଫି ବନାଲୁ। ଆଉ ଏନ୍ତା ଜାଗାରେ କଫି ପିଇବାର ମଜା ହିଁ କିଛି ଅଲଗା ଥିଲା। वाह, क्या सीन है! ଆଉ ଇଆଡେ ଯେ ଛୁଆମାନେ କ୍ରିକେଟ ଖେଲୁଥିଲେ ଆଉ ସୁମି ଲାଗି ପଡିଥିଲା ସବୁ ସ୍ପେସିଆଲ ଆଇଟମ ମାନେ ବନାବାର ଲାଗି। ଫେର୍ କିଛି ଟାଇମ ଗଲା ପରେ ଆମର ଖାନା ରେଡି ହେଇଗଲା ଆଉ ସବୁଥିର ଟେଷ୍ଟଟା ପୁରା ଜବରଦସ୍ତ ଥିଲା। ଫେର୍ ସବୁ ପ୍ୟାକିଂ କରି କରି ଆମେ ଆସିଗଲୁ ଜୁଡିଓ ଶ୍ରିୟାନର ସପିଂ କରବାର ଲାଗି। ଆଉ ଇନ ଘିନା ବିକା କରି ସାରଲା ପରେ ଆମେ ଫେର୍ ଗଲୁ, ଶ୍ରିୟାନକେ ତାର ହଷ୍ଟେଲନ ଛାଡଲୁ, ଆମେ ଫେର୍ ପଲେଇ ଆସଲୁ ଘରକେ।